ଆଜ୍ଞା ଜୁହାର, କବି ହିମାନ ବାଗ ୟୁଟ୍ୟୁବ ଚ୍ୟାନେଲକେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆପଣମାନଙ୍କ ହିମାନ ବାଗ, ଆପଣମାନଙ୍କୁ ଜୁହାର କରୁଛେଁ ଲାଖ ଲାଖ। ତ ଆସୁନ୍ ଆଜ୍ଞା, ଆଜିର କବିତା ଶୁନମା, ବାସି ପଖାଲ। ତ ଇତାର ପୂର୍ବରୁ ଯେନ୍ ଆଜ୍ଞା ମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବା, କରି ପକାଉନ୍, ଲାଇକ୍, କମେଣ୍ଟ, ସେୟାର କରବେ। ତ ଆସୁନ୍ ଆଜ୍ଞା, କବିତାକେ ଯିମା। କବିତାର ନାଁ ବାସି ପଖାଲ। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ଆରେ ତାର ନାଁ ଏ ତ ବାସି, ବୁଢ଼ା ବୁଢ଼ୀ ଠାରୁ ସଭେ ତ ଖାଏସନ୍, ଆରେ ହେବାର ତକ୍କେ ଅସି। ଅଷାଢ଼ ମାସର କଖାର ବରି, ଆରେ ବାସି ଖାଇସୁ ଖୁରି ଖୁରି, ଆରେ ମନକେ ଲାଗ୍ସି ଖୁସି। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ତାର ନାଁ ଆଏ ତ ବାସି, ଆରେ ତାର ନାଁ ଆଏ ତ ବାସି। ବାସି ପଖାଲ ସାଙ୍ଗେ କଞ୍ଚା ମିର୍ଚା, ବାସି ପଖାଲ ସାଙ୍ଗେ କଞ୍ଚା ମିର୍ଚା, ତାର ସାଙ୍ଗେ ବଟା ହେଇଥିଲେ ନୁନ୍, ଏନ୍ତା ବତରେ ସ୍ୱାଦ ଲାଗ୍ସି, ନାଇଁ ପାରେ ଶିକାର ତୁନ୍। ବାସିର ସାଙ୍ଗେ ସକୁଆ ଭଜା, ଆରେ ଖାଇଲେ ଲାଗ୍ସି କେନ୍ତା ମଜା, ଯେ ଖାଇଛେ ସେ ସିନା ଜାନବା, ଆରେ ନାଇଁ ଖାଇଲା ଲୋକ୍ ସ୍ୱାଦ ବୋଲି ଇଟା କେନ୍ତା ମାନବା। ଇ ପଖାଲକେ ଖାଏସନ୍ ସଭେ, ଚାକରିଆ ହେଉ କି ହେଇଥାଉଛେ ଚାଷୀ। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ତାର ନାଁ ଆଏ ତ ବାସି, ତାର ନାଁ ଆଏ ତ ବାସି। ଯେନ୍ତା କି ପାଇଲେ ସକାଲ, ଆମେ ସଭେ ଖାଇସୁଁ ବାସି ପଖାଲ, ଆର୍ ନାସ୍ତା ଥି ଯେତେ କର ଖର୍ଚା, ମନକେ ନାଇଁ ଲାଗେ ପର୍ଛା, ଆରେ ବେଶୀ ବେଶୀ ଖାଇଲେ ଟିଫିନ, ତୁମର ଦିହି କାନ୍ ଯିବା ନସି। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ତାର ନାଁ ଆଏ ତ ବାସି, ଆରେ ତାର ନାଁ ଆଏ ତ ବାସି। ବାସି ଖାଇଲେ ନି ମାରେ ଝାଉ, ଆରେ ବାସିର ତ ଅଛେ ବେଶୀ ଭାଉ। ବିଦେଶିଆ ମାନେ ଆମକୁ କହୁଥିଲେ, ନୁନ୍ ସାଙ୍ଗେ ତମେ ଚାଟି ଚାଟି ଖାଇସ ବୋଲୁଥିଲେ। ଏବେ ଆମର ପରମ୍ପରା ବାସି ଖିଆ, ତାକର୍ ନିକେ ଗଲାନ ପଶି। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ତାର ନାଁ ଆଏ ତ ବାସି, ଆରେ ତାର ନାଁ ଆଏ ତ ବାସି। ବାସି ବୋଲି ଜାନଲା ଦୁନିଆ, ଆରେ ବାସି ବୋଲି ଜାନଲା ଦୁନିଆ, ଆରେ ପଖାଲ ଦିବସକେ ମାନଲା। ବାସି ବୋଲି ଜାନଲା ଦୁନିଆ, ପଖାଲ ଦିବସକେ ମାନଲା, ମାନଲା। ଆର୍ ଆମର ବାସି ଖିଆକେ ଇ ଦୁନିଆ ତ ଖାଏଲା। ସକାଲୁ ଉଠି ଖାଇଲେ ବାସି, ସକାଲୁ ଉଠି ଖାଇଲେ ବାସି, ଦିହିଟା ଲାଗ୍ସି ଭଲ୍। ସକାଲୁ ଉଠି ଖାଇଲେ ବାସି, ଦିହିଟା ଲାଗ୍ସି ଭଲ୍। ଆର୍ ଇ ଓଡ଼ିଶାବାସୀର ମନ୍ ହଉଥିସି ଖାଇବାକେ ବାସି ମଲ୍ ମଲ୍, ଆରେ ଖାଇବାକେ ବାସି ମଲ୍ ମଲ୍। ଆମର ବାସି ଥି ଅଛେ ଆମର ଖୁସି, ଆମର ବାସି ଥି ଅଛେ ଆମର ଖୁସି, ଇ ବାସି ଏକା ଆମର ଲାଗି ଭଲ୍, ଇ ବାସି ଥି ଆମେ ଖୁସି। ପଶ୍ଚିମ ଓଡ଼ିଶାର ମୁଖ୍ୟ ଖାନା, ତାର ନାଁ ଆଏ ତ ବାସି, ତାର ନାଁ ଆଏ ତ ବାସି, ତାର ନାଁ ଆଏ ତ ବାସି। ଧନ୍ୟବାଦ ଆଜ୍ଞା, ଜୁହାର, ରହିଲି।